Hey guys, welcome back our new vlog. ଆପଣଙ୍କୁ ମୋର୍ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ସକାଳୁ ସକାଳୁ ଉଠି ତ ସାରିଲିନ କେତେବେଲୁ, ଲେକିନ୍ ବ୍ରଶ୍ କରବାର୍ ଲାଗି ମୁଇଁ ଇଟା ବାହାରି ପଡ଼ିଥିଲିନ। ମୋର୍ ମା କହୁଥିଲା ସକାଲେ ଯିମା କି ଦ୍ୱିପହରେ ଯିମା ବୋଲିକିନା ଡିସ୍କସ୍ ଚାଲୁଥିଲା। ଇଆଡ଼େ ଯେ ମୋର୍ ମାଇଁ ଘରେ ବି ଟିକେ କଥାବାର୍ତ୍ତା ଲାଗୁଥିଲେ, ଆଉ ମୋର୍ ମଉସା ମାଉସୀ ଘରେ ଇଟା ଘରକେ ଯିବାର୍ ଲାଗି ଇଟା ବାହାରି ପଡ଼ିଥିଲେ। ତ ସକାଲୁ ଉଠୁନ୍ ସାର୍‌କେ ମୁଇଁ ଇଟା ଟିକେ ବାରିଆଡ଼କେ ଆସିଥିଲି, ଆଉ ଗଛ୍ ପତର୍ ତ ହେତେ ଜଗେ ନାଇଁ, ଆଉ ବାରିଆଡ଼େ ତ କୁହାଯାଏସି। ତ ଚାଲୁନ୍ ଯିମା, ଆପଣମାନଙ୍କୁ ଟିକେ ଟିକେ ଦେଖେଇଦେମି କାଣା କାଣା ଅଛେ, କାଣା କାଣା ନାଇଁ ଯେ। ଆଉ ଏଇଟା ପଡ଼ଛି ଲେକିନ୍ କରାହେଇଛେ, ଯେନ୍ଟା କି କାଠ କାମ କରାଯାଏସି। ଆଉ ପୁରା ଏଡ଼େ ବଡ଼ଟେ ଜାଗା ଅଛେ ଯେ ନାଇଁ କହନ। ଇନୁ ଆଘୁ ପୁରା କାଣା କାଣା ଜଗଉଥିଲେ, ଲେକିନ୍ ଇହାଛିନ୍ ଜଗା ଜଗି ନାଇଁ କରବାର୍, ପୁରା ଏନ୍ତା ଖୁଲା ଲେକିନ୍ ଛାଡ଼ି ଦେଇଛନ୍ ବେଲେ ଭଲ୍ ଲାଗ୍ସି ଟିକେ। ତ ସକାଳୁ ସକାଳୁ ଦେଖୁନ୍, ଇଟା ସମସ୍ତେ, ଇଟା ମୋର୍ ମଉସା ଆଉ ସେ ମୋର୍ ଗୁଟେ ନାନୀ ମାଟେ ଆସିଥିଲେ ବେଲେ କଥାବାର୍ତ୍ତା ଲାଗୁଥିଲେ ଇଟା। ଆଉ ଏଇଠି କୁଆଁ କରାହେଇଛେ, ଦେଖୁନ୍, କୁଆଁରେ ଏଇଟା ଘେରି ଦେଇଛନ୍। ଛୁଆମାନେ ବହୁତ ଖେଲା ଖୁଲି କରୁଥିସନ୍, କେତେବେଲେ ପଡ଼ି ପୁଡ଼ା ଯିବେ ବୋଲିକିନା ଡର୍ ଥିସି, ତ ହେଥିର୍ ଲାଗି ବୋଲିକିନା ମୁଇଁ କୁଆଁ ଏଇଟା ଆପଣଙ୍କୁ ଦେଖେଇ ଦଉଛେ, ପୁରା ଘେରି ଦେଇଛନ୍। ଆଉ କୁଆଁର ପାଏନ୍ ତ ହେ ଆଜି ଏବେ ଆଉ ୟୁଜ୍ ନାଇଁ କରବା, ଆଗ ବହୁତ ୟୁଜ୍ କରା ହଉଥିଲା, ପାଏନ୍ ପୁନା ବି ନେଇ ନୁଆ ଆସୁଥିଲେ ଲୁକେ। ଲେକିନ୍ ଇହାଛିନ୍ ବିଲକୁଲ ସବକର୍ ଘରେ ମଟର୍ ମୁଟର୍ ହେଲା ଦିନୁ ଆଉ କୁଆଁର ପାଏନ୍ ୟୁଜ୍ ନାଇଁ କରବାର୍ ହେତେ। ଲେକିନ୍ କୁଆଁର ପାଏନ୍ କେବେ ଶୁଖେ ନାଇଁ କି କିଛି ନାଇଁ, ଯେତେ କି ସେତେ ପୁରା ଫୁଲ୍ ଥିସି ନ ବର୍ଷା ମାସେ। ଆଉ ଏଇଟା ମୋର୍ ମଉସା ଘରେ ଏଇଟା ବାହାରି ପଡ଼ଲେନ ଆଉ ଯିବାର୍ ଲାଗି ଘରକେ। ଆଉ ଆମ ମା ଯୋଉଟା ତୁଲି ତୁଲା ଦେଲେ ଆଉ କଞ୍ଚା ଆମ୍, ଯେନ୍ଟା କି ବହୁତ ମିଠା ଲାଗ୍ସି ଆମଟା। ତ ଏଇଟା ଆମ୍ ତୁଲି ତୁଲା କିନା ଆଉ ସକାଳୁ ସକାଳୁ ଏଇଟା ସେମାନେ ବାହାରି ପଡ଼ଲେ। ତ ମୋର୍ ମା ଏଇଟା ଥିଲା, ବାରିଆଡ଼େ ଥିଲା, ତ ମୁଇଁ ବି ଏଇଟା ପଲେଇ ଆସ୍ଲି ବ୍ରଶ୍ ଫ୍ରଶ୍ କରବାର୍ ଲାଗି। ତ ତାର୍ ଆଗରୁ ଆପଣମାନଙ୍କୁ ଟିକେ ସବୁଆଡ଼େ ଦେଖେଇଦେମି କେନ୍ତା ଅଛେ କେନ୍ତା ନାଇଁ ଆଉ ଜାଗାଟା। ଆଉ ସକାଳୁ ସକାଳୁ ବହୁତ ବଢ଼ିଆ ବି ଲାଗୁଥିଲା ଇନୁ। ଇଆଡ଼େ ଯା। ମୁଇଁ କାଁ ବୋଲୁଥିଲି, ସେ ତାକୁ ଛାଡ଼ିକି ଆଇଛୁ ବୋଲି ଏତେ ବେର୍ କେନ୍ତା କର୍ମା? ରହେମି କେଁ ମୁଇଁ? ଏସୁ ଲେଖା ହେଇଛେ। ରହିଯା। କାଁ? Hello guys, welcome back our new vlog. ଏଟା ମିଲ୍ ଘର୍ ଏ। ମିଲ୍ ଘର୍, ମିଲ୍ ଘର୍। ଏଟା ମିଲ୍ ଘର୍। ମିଲ୍ ଘର୍ ଏ। ଏଟା ପଛ ଆଡ଼ରେ ଘରର। ପଛଆଡ଼େ ଏଇଟା ଖେତ୍ ଖଲା ସବୁଆଡ଼େ ଅଛେ। ଆଉ ଇନୁ ଆପଣମାନେ ଯେନ୍ଟା ମୁଇଁ ଭଏସ୍ ଓଭର୍ ବିଲକୁଲ ଦେଇନି, ଆପଣମାନେ ସାଉଣ୍ଡ ଶୁନି ପାରୁଥିବେ, ପୁରା ଚଢ଼େଇମାନଙ୍କର ଆବାଜ ଚିଁ ଚାଁ କରୁଛନ୍, ବହୁତ ବଢ଼ିଆ ଲାଗୁଥିଲା ଲେକିନ୍। ଆଉ ଇନୁ ଆମ୍ ମାନେ। Hello guys, welcome back our new vlog. ଆଉ ଆଜି ଜଷ୍ଟ ଖାନା ପିନା ସରିଲା, ଇଡଲି ଗୁଟେ ସିଙ୍ଗଡ଼ା ଖାଇଦେଲି, ଇଡଲି ଯୁଡ଼େ। ଆଉ ଆଜିକା ସବୁ ପିନ୍ଛେ। ତ ଆଜିକା ରନ୍ଧାବଢ଼ା କରାଯିବା, କାଣା କାଣା ମୋର୍ ମାଇଁ ଘରେ କରବେ। ତ ଚାଲି ଯିମା, ବ୍ଲଗ୍‌ଟା ଆପଣଙ୍କ ସାଙ୍ଗେ ସେୟାର କରବି। ଏଟା କୁଆଁ। ଏଟା କାଣା କାଣା ଗଛ୍ ପତର୍ ଜଗେଇଛନ୍ ଯେ। ଦେ ତ, ଫୋନ୍ ଟିକେ ଦେ। ହଁ। ପୂଜା, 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 ପୂଜା। ପୂଜା, ପୂଜା। ଏ, ନାଚ, ନାଚ। ସାଇ, ଯା ଡାକି ଆନ୍, ଜଲଦି ଆନ୍। ହଁ। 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 ଆଉ ଇଟା ଦେଖୁନ୍, ମୋର୍ ମାମୁର୍ ପୁଅମାନେ ଇଟା ଆସିଥିଲେ, ବେଲେ ଦୁହି ପଟକା ଗଣେଶ ପୂଜା ପ୍ରସେସନ୍ କରୁଥିଲେ। ଗଣେଶ ଏନ୍ତା ପୁତଲିଟା ଗୁଟେ ଥିଲା ଗଣେଶ ମହାପ୍ରଭୁର, ବେଲେ ସେଟା ବଜା ବଜଉଥିଲା, ଆଉ ପଟେ ଯେ ସେ ଗଣେଶ ପ୍ରସେସନ୍ କରୁଥିଲେ, ନାଚୁଥିଲେ ଇଟା। ତାପରେ ଇଟା ଖାନା ପିନା କରବାର୍ ଲାଗି ଆମେ ଇଟା ପଲେଇ ଆସ୍ଲୁ ସମସ୍ତେ। ତ ଏନ୍ତା ମୋର୍ ମା ଘରେ, ମୋର୍ ମାଇଁ ଘରେ ପଛେ ଖାଇବେ, ଆଉ ଇହାଛେନ୍ ଆମେ ଚିଲ୍ଲର ପାର୍ଟି ମାନେ ସମସ୍ତେ ବସି ପଡ଼ିଥିଲୁ, ସମସ୍ତେ ଏକାସାରି ଖାଇମୁ ବୋଲିକିନା କହେଲୁ। ଆଉ ତ ସବୁ ଇଟା ବଢ଼ା ବଢ଼ି କରୁଥିଲେ, ତ ସବୁ ତୁନ୍ ଶାଗ୍ ସମସ୍ତଙ୍କର ଘରେ ରନ୍ଧା ହେଇଥିଲା। ତ ସବୁ ସାମାନ ପତର୍ ଅନା ନିଆ କରୁଥିଲେ, ଇନୁ ସବୁ ରଖିଦେବେ ମଝିରେ, ଆଉ ଗୋଲ୍ ହେଇକିନା ଆମେ ସମସ୍ତେ ବସ୍ମୁ, ଆଉ ତାପରେ ଖାନା ପିନା କର୍ମୁ। ତ ଖଲିରେ ହିଁ ଖାନା ପିନା କର୍ମୁ, ଆଉ ହେନ୍ତେ ସିମ୍ପଲ୍ ସିମ୍ପଲ୍ ଜିନିଷ୍ ହିଁ ରନ୍ଧା ହେଇଥିଲା ଆଜିକା। ଆଉ ଖାନା ପିନା କରିଦେମା, ତାପରେ ଯାଇକି ଆପଣମାନଙ୍କୁ ବ୍ଲଗ୍ଟା କେନ୍ତା ଲାଗଲା ଜରୁର ବତାବେ। ଯଦି ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ। ଆପଣମାନଙ୍କୁ ଭଲ୍ ଲାଗଲେ କି ଜରୁର ବତାବେ। ଆଉ ଏଇଟା ମୁଇଁ ବି ବସି ପଡ଼ିଥିଲି ନ ସମସ୍ତେ, ମୋର୍ ମାଇଁ ଏଇଟା ଖଲି ଦନା ସବୁ କିଛି ଏଇଟା ସଜେଇକିନା ପୁରା ରଖି ପକଉଥିଲେ। ତ ମୋର୍ ନାନୀ ସିଆଡ଼େ ବସଲାନ, ମୋର୍ ମା ଯେ ପଛେ ଖାନା ପିନା କରବା। ଆଉ ଏଇଟା ମୋର୍ ମାମୁର୍ ପୁଅକେ ଟିକେ ଭିଡ଼ିଓ କରିଦେ କହିଥିଲି ଯେ ପୁରା ହଲେଇ ହୁଲା କିନା ସେ ଭିଡ଼ିଓ ଫିଡ଼ିଓ କରିଦେଇଛେ। ଆଉ ସବୁ ଭେଜିଟେରିଆନ୍ ଖାନା ସବୁ ହେଇଛେ ଆଜିକା ସ୍ପେସିଆଲ୍। ତ ସବୁ ଏଇଟା ବଢ଼ା ବଢ଼ି ଚାଲିଛେ, ଖାନା ପିନା କରିଦେମା, ତାପରେ ଆଗକେ ଆପଣମାନଙ୍କ ସାଙ୍ଗେ ବ୍ଲଗ୍ଟା ଆଗକେ କାଣା ହେବା ଯେ ସେୟାରଟା କରମି। କେ ମୋବାଇଲ ଦେଖୁଛୁ? ୟା ବଢ଼ଉଛନ୍। ଇଆଡ଼େ। ହଁ, ଏ ଆଡ଼େ। ୟା, ଇ ଦନା ଦେ। ମୋବାଇଲ ଦେଖି ଦେଖି ଖାଇବା। ତୁଇ କାଏଁ ସାର୍ଟ ପ୍ୟାଣ୍ଟ ନାଇଁ ପିନ୍ଧି? ମୁଁ ନାଇଁ ଦେଖାବା। କମ୍ କମ୍ ଦେଇଥାବ। କେତେ ଭାଜିଛି। ଟାନ୍ ଟାନ୍ ହେଇଛି ନା? ଏଇଟା ଦେଖୁନ୍, ସମସ୍ତଙ୍କର ବଢ଼ା ବଢ଼ି ହେଇଗଲା। ତାପରେ ଏଛେନ୍ ଆମେ ଖାନା ପିନା କର୍ମା। ଆଉ ମୁଇଁ କହିଲି ଶାଗ୍ ସୁଗି ନାଇଁ ଖାଏଁ ବୋଲିକିନା, ଫେର୍ ବି ଶାଗ୍ ଦେଇଥିଲେ। ଆଉ ସବୁ କିଛିଟା ରନ୍ଧା ହେଇଥିଲା, ସିମ୍ପଲ୍ ଜିନିଷ୍ ବନା ହେଇଥିଲା। ତ ଭାତ୍ ଗରମ୍ ଥିଲା ବୋଲିକିନା ମାନେ ପହେଲେ ଦେଇଛେଁ। ଆଉ ସମସ୍ତେ ଖାନା ପିନା କର୍ମା। ତ ଖାନା ପିନା ହେଇସାରିଲା ବାଦ୍ ଆପଣମାନଙ୍କୁ ଆମର୍ ବାରି ଆଡ଼କେ ଯିମି, ଦେଖାମି ଆପଣମାନଙ୍କୁ ଆମ୍ କେଡ଼େ କେଡ଼େ ହେଇଛେ ଯେ। ତ ସମସ୍ତେ ଏଇଟା ଖାଇ ପିଇ ସାଇଲୁ। ଫେର୍ ମୋର୍ ମା ଘରେ ଏଟା ବସିଥିଲେ, ଆଉ ମୋର୍ ମାଇଁମାନେ ବି ପଛେ ଟିକେ ବସ୍ମି ଆଉ ଖାଇମୁ, ତୁମେ ମାନେ ଖାଇସାର ବୋଇଲେ। ତାପରେ ଏଇଟା ମୁଇଁ ପଲେଇ ଆସିଲି ବାରି ଆଡ଼କେ। ହ୍ୟାଲୋ ଗାଇସ୍, ଆଉ ଇହାଛେନ୍ ଜଷ୍ଟ ଖାନା ପିନା ସରିଗଲାନ। ଆଉ ଆମେ 3 ବଜେ ବାହାରମୁ, ଯିମୁ। ଖରା କେନ୍ତା ହଉଛେ ଇନୁ, ଗରମ ଲାଗୁଛେ ନାଇଁ କହନା। 2 ଦିନ ତକ୍ ତ ଜଣା ନାଇଁ ପଡ଼ଲା ଖରା, ଭଗବାନ ଜାନେ କେନ୍ତା ଯେ। ଆଉ ଇହାଛେନ୍ ପୁରା ଟାଇମ୍ କେତେ ହେଇଛେ, 1:11 ହେଇଛେ। ହେନ୍ତେ ହି ଭୋକ୍ କରୁଥିଲା ବେଲେ ଖାଇ ଖୁଆ ଦେନୁ। ଆପଣଙ୍କୁ ଆମେ ଆମ୍ ଦେଖଉଛେଁ କେତେ ହେଇଛେ ଯେ। ପୁରା ମିଠା ଆମ୍ ପରେ। ଇ ଗଛେ ହେଇଛେ। ପାଖେ ପାଖେ ହେଇଛେ। ଭରପୁର ମାତ୍ରାରେ ପୁରା ମିଠା ଆମ୍ ଏ।